ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ବ୍ଲଗ୍ ଭିଡ଼ିଓକେ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ଆଜିର ବ୍ଲଗ୍ ଭିଡ଼ିଓ ଇଟା କି ଆମେ ଯେତେ ବି ଚିଲ୍ହର ପାର୍ଟି ଅଛୁଁ ଆମର୍ ପଡ଼ାରେ, ତ ଆଜି ଗଛ୍ ଜଗେଇ ଯାଉଛୁଁ। ଆଉ ହିଆଡ଼ୁ ନଦୀ ଆଡ଼ୁ ଗାଧେଇ ଗୁଧା କରି ଆଇମୁ, ଦେଖି ପାରୁଥିବ ସେଟା ଗଛ୍ ଜଗେଇ ଯାଉଛୁଁ। ତ ଭିଡ଼ିଓରେ ବନି ରହି ତ, ଛୁଆମାନଙ୍କର ଗୁଟେ ନୂଆ ଏଇଟା ଚାଲିଛେ, ତାହାକୁ ଗଛ୍ ଜଗାଇ ନଉଛେଁ। ତ ଦେଖମା ଭିଡ଼ିଓରେ ଚାଲ। ଆସନ୍ତା ଯୁବପିଢ଼ି ଲାଗି ଏଇଟା ଗୁଟେ ଶିକ୍ଷା ଗୁଟେ, ଯେନ୍ଟା କି ବୃକ୍ଷରୋପଣ କରବାରଟା। ତ ଚାଲ ଆଗକେ ଦେଖ, ଭିଡ଼ିଓ ଦେଖୁଛେଁ। ଚାଲ ଉଠା ଚାଲ, ଥାକି ଗଲୁ କେଁ? ଚାଲ, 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 ଚାଲ। ଦେଖି ପାରୁଛ, ଏଇଟା ସବ୍ ଗୁଟେ ଗଛ୍ ଧରିଛନ୍। ଗଛ୍ ଜଗାମୁ ବୋଲି ଏଇଟା ମତେ ଡାକି ନେଇ ଯାଉଛନ୍। ତ ଚାଲ ଆଗକେ ଗଛ୍ ଜଗାବାରଟା ଭିଡ଼ିଓ ଦେଖୁଛେଁ। କେତେ ଜୋସ୍‌ରେ ଯାଉଛନ୍ ଦେଖ, ଇଆଡ଼େ ଦେଖ ରେ, ହାଇ ଟିକେ କରିଦିଅ, ହାଇ କରିଦିଅ। ଷ୍ଟାର୍ଟ ହେଇଗଲା ଆମର ଗଛ୍ ଜଗାବାର। ପଲା ଚତରେ ଦିଅ, ଚତରେ ଦିଅ। ଆଉ ଗଛ୍ ଆନିଛୁ ଆମେ, କେତେଟା ଗଛ୍ ଅଛି ବୋ? ଚାରି। ଚାରି। ଚାର୍। ଇଆଡ଼େ ଗୁଟେ। ଆଉ ସେଟା ଗୁଟେ ଅଛେ ପାଞ୍ଚଟା। ଏଟା ତ ପୁରା ହଦରି ଦେଲାନ ଦେଖ। ଗୁଟେ ଗଛ୍ ବୁହି କରି ଆନବାର ଥି। ଦେଖ। ଦିଲ ପରେ। हदरे दिया है। ବନେ କରି କୁଡ଼। ଆମର ଗଛ୍ ଜଗାବାର ଷ୍ଟାର୍ଟ ହେଇଗଲା। ବନେ କରି ଗାଡ଼ କରୁଥା। ବୃକ୍ଷରୋପଣ ଚାଲିଛେ ଦେଖ, ଗଛ୍ ଜଗାବାରଟା। ଛୁଆମାନଙ୍କର କେତେ ମେହନତ, ଆମର ପରିବେଶକେ ବଞ୍ଚେଇ ରଖବାର୍ ଲାଗି ଗୁଟେ ନୂଆ ପଦକ୍ଷେପ ନିଆ ହେଇଛେ ଆମର ଚିଲ୍ହର ପାର୍ଟି ତରଫନୁ। ଇଟା ଦେଖି ପାରୁଥିବ। ଗଛ୍ ଜଗାମୁ କହୁଛେ, ତରା ତରା ପୁରା ହେଇଯାଏ। ଆଜି ତ ଆନିଛୁ ପାଞ୍ଚଟା ଗଛ୍, ପାଞ୍ଚଟା ଗଛ୍ ଜଗଉଛୁଁ, ତାରେ କାଲି ଫେର୍ ଜଗାମୁ। ଝଗଡ଼ା ହେଲା। ପାଲି ଉଲି କରି କୁଡୁଛନ୍, ଦେଖି ପାରୁଥିବ। ସେ ବାବୁ କୁଡ଼ି ସାରି ଦେଲା, ଥାକି ଗଲା ଗୁଟେ ଢୁଣା ଥି ବେଲେ ଇହାଦେ ତାନୁ ଟିକେ ବଡ଼ ଲୋକଟେ ଧରିଛେ। କେତେ ଗାଡ଼ ହେଲାନ? ହେଇଯିବା ରେ। ତଲୁ ପୁରା ଅଲଗେଇ ଦିଅନି ବେ ଜରିକେ, ଜରି ନି ହେଲେ କେନାଡ଼େ ଯିବା ଚେର୍। ଚେର୍ ନି ହୁଏ ନି ହେଲେ। ତୁମେ ତ ତାକେ ଭାଙ୍ଗି ଦେବ, ନନ୍ କରି ଧର। ଆମର ଏ ଥବା ନ, ବ୍ଲୁଟୁଥ୍ ଇତେ ଦେବ। ହେ, ସେ ଶୋ ଗଛ୍ ମାନେ। ରୁତା ତରା ଭଲ୍ ଦିଶବା, ଏଟା ଜଗେଇ ଦଉଛେଁ ତାହେଲେ। ତ ଗୁଟେ ଗଛ୍ ଜଗା କମ୍ପ୍ଲିଟ୍ ହେଇଗଲା। ଜାକି ଦେ, ତୋରା ମାଡ଼ି ଦେ। ଦେଖି ପାରୁଥିବ, ଏଟା ଗୁଟେ ଗଛ୍ ଜଗେଇ ସାରଲୁନ, ଇହାଦେ ଆଉ ଗୁଟେ ଗଛ୍ ଜଗାମୁ। ବାକି ଛୁଆମାନେ ଭାଇ ବହୁତ ଉତ୍ସାହିତ ଅଛନ୍ ଗଛ୍ ଜଗାବାର୍ ଲାଗି, ଦେଖି ପାରୁଥିବ। ଇହାଦେ ଗଛ୍ ଜଗାମୁ, ଯାଇକରି ନଦୀ ଧୁମ୍ ଗାଧମୁ। ତ ଚାଲ, ଭିଡ଼ିଓରେ ବନି ରହି ତ। କାଁ ବୋଲଛୁ, ଗଛ୍ ଜଗଉଛୁ ଯେ ଭଲ୍ ଲାଗୁଛେ ନି? ହଁ। ଭଲ୍ ଲାଗୁଛେ ତ? ହଁ। କାଲ୍ ଫେର୍ ଜଗାମା? ହଁ। ଜଗାମା ତ? ହଁ। ଚାଲ। ଗୁଟେକେ ଚିରିଥ। କେନେ ତମ? ଇଟା ଦେ ଦିଅ। ଇଟା ଦେ ଦିଅ, ଚିରି ଗଲାନ। ଯେନ୍ଟା ଆପଣମାନେ ଦେଖୁଛେ, ଆମର ଦାଦା ମାନେ ଟିକେ ବତଉଛନ୍। ଇଟା ଦୁଇଟା ଲାଗିଛେ। ଧ୍ୱଂସ କରିଦିଆ ପୁରା। ଅଲଗା ପାନି ନ ବବଲୁ ହେନ। ଜଗା କାମ ସରିଗଲା। ଜହନି ଆନ୍ତି ପାଞ୍ଚଟା ଗଛ ଆନିଥିନୁ, ଗଛ ଜଗେଇ ସାରିଦେଲିନ। ଆଉ ଇହାଦେ ଆମର୍ ଚିଲ୍ହର ପାର୍ଟି ହାଡ଼େ ଡେଗମୁ ବୋଲି ଯାଉଛନ୍, ଦେଖ ସେଟା। ଗାଧବେ ପରେ ଇହାଦେ ପୁଲିଆ ଉପରୁ ଡେଗମୁ କହୁଛନ୍। ଚିଲ୍ହର ପାର୍ଟି ଦେଖ, ପାଏନ୍ ଭିତରେ କବାଡି ଖେଲୁଛନ୍। ଜୋସ୍ ରେ ଜମ୍ପ ରେ। କଡ଼ା ଜମ୍ପ। ତାର୍ ଉପରେ ଡେଗି ଦଉଛନ୍। ଫାଇନାଲି ଆମେ ଚିଲ୍ହର ପାର୍ଟି ବାଲେ ଗଛ ଗୁଜା ଜଗେଇ ସାରିଲୁନ। ଇହାଦେ ଗାଧି କରି ବି ହଉଛୁଁ। ଦେଖି ପାରୁଥିବ ଆମର୍ ଚିଲ୍ହର ପାର୍ଟି ମାନକେ ଇଟା। ଇହାଦେ ଗଛ ଜଗାନୁ ଆଉ ଗାଧି ଗୁଧା କରି ଇଟା ଘର୍ ଯାଉଛୁଁ। ଘରକେ ଯିମା, ମସ୍ତ ଖାଏମା ପିମା ଆଉ ଶୁଇମା। ତ ଫ୍ରେଣ୍ଡସ୍, କାଣା କହେମି ହୋ, ଗାଧି ଗୁଧା କରି ଆସିକରି 1 ବଜେନୁ ଖାଇକରି ଶୁଇଦେନି। ଇହାଦେ 5 ବଜିଛେ ଉଠିଛେଁ, କଣ୍ଟିନ୍ୟୁ ପୁରା ଶୁଇଦେନି। ଆଜ୍ ଭାଇ ଝୁମରାଟେ ଖତରନାକ ପଡ଼ଲା। ଆଉ 5 ବଜେ ଉଠି ସାରିଛେଁ, ଆଉ ଇହାଦେ କାଁ କରମି ବଇନୁ, ଆମର୍ ଛୁଆମାନଙ୍କର କବାଡି ଖେଲୁଥିସନ୍ ପଡ଼ିଆରେ, ତ ସେଟା ଦେଖାମି ଚାଲ। ହାଡ଼ୁ ବୁଲି ବୁଲା ଟିକେ ଆଇମି ବୋଲୁଛେଁ, ଛୁଆମାନଙ୍କର ଆଡ଼ୁ ସେନ କବାଡି ଖେଲୁଛନ୍। ତ ଚାଲ ଦେଖଉଛେଁ ସେ କବାଡି ପଡ଼ିଆ କେନ୍ତା ଅଛେ। ସେନ ବହୁତ ଛୁଆମାନଙ୍କର ଭିଡ଼ ଥିସି, ତ ଚାଲ ଦେଖଉଛେଁ। ଦେଖିପାରୁଥ, ଆଜି ଟିକେ କମ୍ ସଂଖ୍ୟା ଅଛନ୍ କବାଡି ପଡ଼ିଆରେ, ନା ତ ପୁରା ଏଇ ଜାଗା ଇଟା ପୁରା ପେକ୍ ହେଇଯାଇଥିସି। ଆଉ ଯେତ୍କି ଖେଲୁଛନ୍ ଆଉ ଏତ୍କି ପଲେଇ ଗଲେ, ତାକର୍ ଘର ଲୋକମାନେ ଗାଲି ଦେଲେ ଯେ ପଲେଇ ଗଲେନ। ଧର ରେ, ଏ। ହଁ। ହେଲା ରେ, ହେଲା ରେ, ଛାଡ଼ି ଦେ ରେ। ଏ, ଏନ୍ତା ଧରବା ପରେ ଏଟା ପଛେ ହେଇକରି। ଧର, ଧର। ଲାତ ମାରୁଛେ। ତ ଏନ୍ତା କିଛି ଅଛେ ଆମର୍ ଗାଁର ମାହୋଲ ଇହାଦେ ଦେଖି ପାରୁଥିବ। ଇଆଡ଼େ ଧାନ୍ ଚାଷ୍ କରାହେଇଛେ। ଆଉ ଇଆଡ଼େ ଅଛେ ଆମର୍ ମେନ୍ ବସ୍ତି ଇଟା। ଇ ସିଧା ଯିବ ଆମର୍ ମେନ୍ ବସ୍ତି ଅଛେ ଆମର୍ ଗାଁର। ଆଉ ଇ ସାଇଡ୍‌କେ ଯିବ ବୋଲେ ଅଛେ ନଦୀ, ଯେନ୍ଠାନେ ଇହାଦେ ଆମେ ଗାଧୁଥିନୁ। ଇଆଡ଼େ ଅଛେ ସେ ନଦୀଟା, ଆଉ ଇଆଡ଼େ ଅଛେ ମେନ୍ ବସ୍ତି। ତ ଏନ୍ତା କିଛି ଅଛେ ଆମର୍ ଗାଁର ଭିଉ ବେଲବୁଡ଼ାର। ଇହାଦେ 5:30 ଉପରେ ହେଇଗଲାନ। ତ ଏନ୍ତା କିଛି ଥିଲା ଆଜିର ବ୍ଲଗ୍ ଭିଡ଼ିଓରେ। ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଆଉ ପହଲା କରି ଯଦି ମୋର୍ ଚ୍ୟାନେଲ୍‌କେ ଆଇଥିବ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ଆଶା କରୁଛେଁ ଇ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ତ ମିଲମା ଆଉ ଗୁଟେ ବ୍ଲଗ୍ ଭିଡ଼ିଓ ଥି, तब तक के लिए ଜୟ ମା ସମଲେଇ, ଜୟ ଭୋଲେନାଥ।